ଯଦି ଆପଣଙ୍କର ପାଖେ ଜବ୍ କାର୍ଡ ଅଛେ ଆଉ ଆପଣମାନେ MGNREGA ଯୋଜନା ଅଧୀନରେ ଶ୍ରମିକ ଭାବେ କାମ କରସନ୍, ହେଲେ ଏଇ ଭିଡିଓଟା ଆପଣଙ୍କର ଲାଗି ଏ। ଏବେ ସରକାରଙ୍କ ଦ୍ୱାରା ନୂଆ ମାଧ୍ୟମରେ ଆଟେଣ୍ଡାନ୍ସଟା ପକାଯାଉଛି, ଯେନ୍ଟା କି NMMS app ଦ୍ୱାରା ଫେସ୍ ଅଥେଣ୍ଟିକେସନ୍ ଆଡ଼ୁ। ଆପଣଙ୍କର ଆଟେଣ୍ଡାନ୍ସଟା ପଡୁଛେ କି ନାଇଁ ଯେ ନିଜେ କେନ୍ତା କରି ମୋବାଇଲ ମାଧ୍ୟମରେ ଚେକ୍ କରବେ ଯେ, ଆସୁନ୍ ଷ୍ଟେପ୍ ବାଇ ଷ୍ଟେପ୍ ପ୍ରୋସେସଟା ଇ ଭିଡିଓ ମାଧ୍ୟମରେ ଜାନମା। ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଆପଣଙ୍କୁ ଗୁଟେ ଛୁଟିଆ ରିକ୍ୱେଷ୍ଟ ଏ, ଯଦି ଆପଣମାନେ ଆମର ଚ୍ୟାନେଲକେ ପହଲା କରି ଆସିଛନ୍ ବେଲେ ଭିଡିଓକେ ଲାଇକ୍ କରି ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ଏନ୍ତା ହିଁ ନୂଆ ନୂଆ ଅପଡେଟ୍ ପାଇବାର ଲାଗି। ଆସୁନ୍ ଭିଡିଓକେ ଷ୍ଟାର୍ଟ କର୍ମା। ପହଲା ତ ଆପଣମାନେ ଆପଣଙ୍କର କ୍ରୋମ୍ ବ୍ରାଉଜରରେ ଯାଇକି ସେନେ ସର୍ଚ୍ଚ କରିଦେବେ MGNREGA DORD GOV IN। Search କରି ସାରଲା ପରେ ଇ ସେକେଣ୍ଡ ଲିଙ୍କକେ ଆପଣମାନେ କ୍ଲିକ୍ କରିଦେବେ। ନେକ୍ସଟ ଇ ହୋମ୍ ଆଇକନ୍‌କେ କ୍ଲିକ୍ କରିଦେବେ। ଦେନ୍ ଆପଣଙ୍କୁ କିଛି ଏନ୍ତା ଇଣ୍ଟରଫେସ୍ ଦିଶବା। ଇଠାନେ ଲେଫ୍ଟ ସାଇଡ୍‌ରେ ଆପଣ ଥ୍ରୀ ଲାଇନ୍‌ରେ କ୍ଲିକ୍ କରିଦେବେ। ତାରପରେ ଇଠାନେ ବହୁତ ଗୁଡ଼ିଏ ଅପସନ୍ ଦିଶବା। ଆପଣମାନେ ସିମ୍ପଲି କି ଫିଚର୍ସର ଏରୋରେ କ୍ଲିକ୍ କରିଦେବେ। ନେକ୍ସଟ ରିପୋର୍ଟସ୍ ଅପସନ୍‌ର ଏରୋରେ କ୍ଲିକ୍ କରିଦେବେ। ତାରପରେ ଇନେ ଦେଖବାର୍‌କେ ମିଲୁଥିବା View Daily Attendance NMMS app, ଇଠାନେ ଆପଣମାନେ କ୍ଲିକ୍ କରିଦେବେ। ତାରପରେ ସିଲେକ୍ଟ ଷ୍ଟେଟ୍‌ରେ ଆପଣମାନେ ସିଲେକ୍ଟ କରିଦେବେ ଓଡ଼ିଶା। ତାରପରେ ସିଲେକ୍ଟ ଆଟେଣ୍ଡାନ୍ସ ଡେଟ୍, ଇଠାନେ ଆପଣମାନେ ଯେନ୍ ଡେଟ୍‌ର ଚାହେଁବେ ସେ ଡେଟ୍‌କେ ସିଲେକ୍ଟ କରି ଆପଣଙ୍କର ଆଟେଣ୍ଡାନ୍ସଟା ଦେଖିପାରବେ। ତାରପରେ ଶୋ ଆଟେଣ୍ଡାନ୍ସରେ କ୍ଲିକ୍ କରିଦେବେ। ଇଠାନେ ଆପଣମାନେ ଓଡ଼ିଶାରେ କ୍ଲିକ୍ କରିଦେବେ। ତାରପରେ ଇଠାନେ ଓଡ଼ିଶାର ସବୁ ଡିଷ୍ଟ୍ରିକ୍ଟ ଶୋ କରବା, ଆପଣମାନେ ଆପଣଙ୍କର ଡିଷ୍ଟ୍ରିକ୍ଟରେ କ୍ଲିକ୍ କରିଦେବେ। ଦେନ୍ ବ୍ଲକରେ ଆପଣଙ୍କର ବ୍ଲକକେ କ୍ଲିକ୍ କରିଦେବେ। ତାରପରେ ସେ ବ୍ଲକରେ ଥିବା ସବୁ ପଞ୍ଚାୟତ ଶୋ କରବା। ପଞ୍ଚାୟତର ରାଇଟ୍ ସାଇଡ୍ ଆଡ଼େ ନମ୍ବର ଅଫ୍ ମାଷ୍ଟର ରୋଲର ଗୁଟେ ଅପସନ୍‌ଟେ ଦେଖବାର୍‌କେ ପାଉଥିବେ। ସେଠାନେ ଆପଣଙ୍କର ପଞ୍ଚାୟତ ଯେନ୍ଟା, ସେଥିର୍ ମାଷ୍ଟର ରୋଲକେ ଆପଣମାନେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଡିଷ୍ଟ୍ରିକ୍ଟ, ବ୍ଲକ, ପଞ୍ଚାୟତ, ୱାର୍କ କୋଡ୍ ଦେଖବାର୍‌କେ ପାଉଥିବେ। ଆପଣମାନେ ଯେନ୍ ୱାର୍କ କୋଡ୍‌ର ଦେଖବାର୍‌କେ ଚାହୁଁଛନ୍, ସିମ୍ପଲି ସେଥିର୍ ମାଷ୍ଟର ରୋଲର ନମ୍ବରରେ କ୍ଲିକ୍ କରିଦେବେ। ତାରପରେ next job card number, worker's name, attendance date ଆଉ ସେମାନେ ପ୍ରେଜେଣ୍ଟ ଥିଲେ କି ଏବସେଣ୍ଟ ଯେ ସେଟା ବି ଆପଣମାନେ ଦେଖିପାରବେ। ତ ଏଇଟା ଥିଲା MGNREGA ଯୋଜନାର ଆଟେଣ୍ଡାନ୍ସ ଚେକ୍ କରବାର ଫୁଲ୍ ପ୍ରୋସେସ୍। ଯଦି ଭିଡିଓଟା ଟିକେ ବି ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍ କରିକି ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍, ଏନ୍ତା ହିଁ ନୂଆ ନୂଆ ଅପଡେଟ୍ ମାନେ ଦେଖବାର୍ ଲାଗି।